ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା ଯେ ସମସ୍ତେ ବହୁତ ଭଲରେ ଥିବେ ଆଉ ଆମେମାନେ ବି ଭଲରେ ଅଛୁଁ। ତ ଇହାଛିନକା ଟାଇମ୍ ହଉଛେ ସନ୍ଧ୍ୟାର 6ଟା। ଦେଖୁନ୍, ଟାଇମ୍ 6 ବାଜିଛେ ଆଉ ପୁରା ଅନ୍ଧାର, ଏନ୍ତା ଲାଗୁଛେ କି ରାତିର 8 ବାଜଲାନ, ତ ହେ ଟାଇପ୍‌ର ଲାଗୁଛେ। ଏଠାନେ ମୁନମୁନ ଝିଅ ଆମର ପାଠ ପଢୁଛେ। ତ ଆଜି ଆମର ଘରର ହାଲତ ଦେଖୁନ୍, ପୁରା ଖରାପ ହେଇକିନା ଅଛେ। ଦେଖୁନ୍, ପୁରା କେଜରା ହେଇକିନା ଅଛେ, ଜିନିଷ ପତ୍ର ଇଆଡ଼୍ ସିଆଡ଼୍ ଫେଲିଛେ। ଆଜି ଇନର ସେ କନ୍ଥା କୁନ୍ଥି ଯେନ୍ ପକେଇଥିଲି କିନି, ହେଟା ଟିକେ ଖରାରେ ଆଜି ଶୁଖେଇଲି। ଶୀତ ଦିନ କିନି ଟିକେ ଟିକେ ଶୁଖେଇ ଶୁଖା ଦେଲେ ଟିକେ ଭଲ୍ ଲାଗ୍ସି। ତ ସେଇଥିଲାଗି ଇଟା ଅବସ୍ଥା ହେଇକି ପଡ଼ିଛେ। ଇଟା କାଚଲା କପଡ଼ା ଲତା ଗଦା ହେଇଛେ, ଅଧା ତ ଚଉତି ଦେଇଛେଁ, ଅଧା ଗଦା ହେଇଛେ। ତ ଯାଉଛେ ଇହାଛିନକା ସବୁକେ ପୁରା ଚତା ଚତି କରିଦେମି। ଆଉ ଯେନ୍ଟା ଟିକେ ଟିକେ ଉଦା ଉଦା ଅଛେ, ତାହେଲେ ବି ମୁଇଁ ଟିକେ ଲେଟ୍‌ରେ ସଫା କରସି। ତ ଆଜିକା କେତେ, 12 କି 1 ବଜେ ସଫା କରିଛେଁ ବେଲେ ସେଟା ଟିକେ ଉଦା ଉଦା ଅଛେ ବେଲେ ସେଟାକେ ତାରେ ଦେମି। ଆଉ ବାକି ସବୁ କପଡ଼ା ଲତାକେ ଚତା ଚୁତି କରିନେମି। ଆଉ ବେଡସିଟ୍ ପତ୍ର ବି ପକେଇଦେମି, ବେଡସିଟ୍ ବି ନୁହେଁ ପକେଇତାଲି। ତ ଏଟା ଇତାକେ ଖୁଆ ଖୁଇ କଲି, ଇ ମୁନୁକେ ତାକେ ଖୁଆ ପିଆ କଲି। ଆଉ ଯେ ତାର୍ ପରେ ଅଟାଟା ଚିଟକି ଦେଇଛେ। ଦେଖୁନ୍, ଏଟା ଏଠାନେ ଅଟାଟାକେ ଚିଟକି ଦେଇଛେ। ଦେଖୁନ୍, ଅଟା ଚିଟକି ଦେଇଛେ, ଅଟା। ଆଉ ଏପଟ ସାଇଡ୍‌ରେ ଏଟା ତଡ଼କା ବନାମି, ତ ଏଟାକେ ଟିକେ ବୁତରେଇ ଦେଇଛେ। ଦେଖୁନ୍, ମିକ୍ସ ଦାଇଲର ତଡ଼କା ଆଜକା ବନାମି, ତ ସେଟାକେ ବୁତରେଇ ନେଇଛେ। ତ ଏଟା ବୁତରୁଥାଉ, ସେଆଡ଼େ ଘରଟା ସଙ୍କଲି ଦେସି, ତାର୍ ପରେ ଆସିଲେ ଇଆଡ଼େ କରବି ସବୁ କାମ। ପହିଲା ଟ୍ରାଇପଡ଼୍‌ରେ ଲଗେଇ ଦେସି ମୋବାଇଲଟାକେ। ଆଉ ଆପଣମାନେ ସବୁ କେନ୍ତା କେନ୍ତା କାଣା କାଣା କରୁଛନ୍ ୱିଣ୍ଟରକେ? ଯେ ଏଠାନେ ଆମର୍ ପାଠ ପଢୁଛନ୍। ବେଟି, କଣ କରୁଛ? ପାଠ ପଢୁଛି। ପାଠ ପଢିଲେ କଣ ହବ? ପାଠ ପଢିଲେ? ହଁ। ପାଠ ପଢିଲେ ବଡ ହବି। ବଡ ହବ। ହଉ। Baby, you give me ice and fire. You're giving me wind and rain. You're some kind of butterfly. Baby, you give me midnight oil. You whip up my appetite. Don't leave me here high and dry. Oh, well, I don't wanna jinx it, baby, and twist myself at the spine. Don't wanna overthink it, baby. Just twist your body and mine. Baby, you give me ice and fire. You're giving me wind and rain. You're some kind of butterfly. Baby, you give me midnight oil. You whip up my appetite. Don't leave me here high and dry. Oh, but I don't wanna jinx it, baby. Let's not get ahead of my time. ସବୁ ଚଉତି ଦେଲି। ଦେଖୁନ୍, ପୁରା ସେଟ୍‌ରେ ଗୁଟେ ଥାକରେ ମୋରଟା, ଗୁଟେ ଥାକରେ ମୋର୍ ଝିଅଟା, ଆଉ ଗୁଟେ ଥାକରେ ତାଙ୍କରଟା। ତ ସବୁ ସେଟ୍‌ରେ ରଖିଦେଲି। ଏବେକା ବାରି ଖଟ୍ ପକାବାର୍, ତ ଖଟ୍‌କେ ପକାମା। ଖଟ ଆମର୍ ସେଟ୍ ହେଇଗଲାନ। ଖଟଟା ଏନ୍ତା ସେଟ୍ ହେଇଥିଲେ ନା ଭଲ୍ ଲାଗ୍ସି, କମେଣ୍ଟରେ କହେବେ। ସେ ବେଡସିଟ୍ଟା ଧୁଇଥିଲି ବେଲେ ସେଟାକେ ଶୁଖେଇ ଦେଇଛେଁ। चल घोड़ा चल, चल घोड़ा चल, चल घोड़ा चल। ଇଆଡ଼କୁ, ଇଆଡ଼କୁ ମୁହଁ କରେ ଘୋଡ଼ା। ଇଆଡ଼କୁ ମୁହଁ କରେ। ହଁ, चल घोड़ा चल। ଦେଖୁନ୍, ଇଟା ଆମ ଝିଅ ବର୍ଥଡେ ଗିଫ୍ଟ ପାଇଥିଲା। କେଡ଼େ ସୁନ୍ଦର କ୍ୟୁଟ୍ ବେବିଟେ ହେଇଛେ। ଇଟା ଆମ ଝିଅର ବେବି ଡଲ୍, ବାର୍ବି ଡଲ୍। ମୋର୍ ବେବି ଡଲ୍ କୁ ଛୁଇଁଯିବ ନା? ମୋର୍ ବେବି ଡଲ୍। ତ ଅଲମୋଷ୍ଟ ଖଟ ପୁରା ରେଡି ହେଇଗଲା, ସଫା ସୁତରା। ଏବେ ଯିମା, ଖାନାର ତିଆରି କର୍ମା। ସନ୍ଧ୍ୟାରୁ ପକେଇଦେଲେ ରାତି ପକାବାର ଟେନସନ୍ ନାଇନ, ନହେଲେ ଫେର୍ ରାତିରେ ଫେର୍ ପକା, ପକେଇ ଆସ କେତେ ହେଟା। ଆଉ ଏ ବେଡସିଟ୍ଟା କେନ୍ତା ଲାଗୁଛେ କମେଣ୍ଟରେ କହେବେ। ଏ ବେଡସିଟ୍ଟା ନୂଆ, ରୋରେ ଟଣ୍ଟି ଚିପି ଦଉଛେ, ମାରି ଦଉଛେ ମତେ ଯେ। ବେଡସିଟ୍ଟା ଏଇଟା ନୂଆ ଆନିଛେଁ, ତ କେନ୍ତା ଲାଗୁଛେ କମେଣ୍ଟରେ କହେବେ। ତାର ପିଲୋ କଭର ନାଇଁ ଦେଇ ତ ଏଇଟା ଏକ୍ସଟ୍ରା ପିଲୋ କଭରଟେ ମୁଇଁ ଲଗେଇ ଦେଇଛେଁ। ତ ଖାଲି ଉତ୍ପାତ ହଉଛେ, ବିଲକୁଲ ବସେ ଉଠେ ନା ଦେବାକୁ, କେଁ ଛୁଆଟେ ହେଇଛେ। ଏଟା ପୁନି ମଜା କରିବି, ମୁଁ ପୁନି ବଢ଼ିଆ କଲି। ହଁ, ମାଡ଼ଟେ ଖାଇବୁ ଫୁନି ମଲିଆ କରିଦେଲେ। ବାବାଇଲେ। ହଁ। ଇଆଡ଼ର କାମ ତ ସଇଲା, ଏବେ ଇନର କାମ କର୍ମା। ଏବେ କର୍ମା ଚନା ବଏଲିଂ। ତ ଏଠାନେ ଦେଖୁନ୍, ଏଟା ମୁଇଁ ପଲେଇ ଆସ୍ଲିନ, ସେ ତଡ଼କା ବତୁରେଇଥିଲି କିନି, ବେଲେ ସେଟାକେ ସିଝାବାର୍ ଲାଗି ଏଟା ଆସ୍ଲିନ, ଆଉ ଇଏ ଫିର୍ ପଲେଇ ଆଇଲେନ। ତ ଏଟା କବାଟ ଖୁଲି ଯାଇଥିଲି। ଆଉ ଦେଖୁନ୍ କାଣା କାଣା ଆନିଛନ୍ ଯେ, ଏଟା କାଚ ଗ୍ଲାସ୍ ଦୁଇଟା ଆନିଛନ୍, ଛୋଟ ଛୋଟଟା, ପୁରା ବଢ଼ିଆ ଦିଶଛେ। ଆଉ ଏଟା ଅଟା, ସୁଜି କାଣା କାଣା ସବୁ ସରି ଯାଇଥିଲା, ତ ସେଥିର୍ଲାଗି ଏଟା କହିଲି ବେଲେ ଆନି ଦେଇଛନ୍। ଆଉ ଖାଇବାର୍ ଲାଗି ଏଟା ଜଳଖିଆ ଫିର୍ ଧରିକି ପଲେଇ ଆସିଛନ୍, ସିଙ୍ଗଡ଼ା, ବରା, ଆଉ କାଣା। ଅଫିସରୁ ତ ଏଟା କେତେ, 7ଟା କେତେରେ ଆସିଛନ୍। ଆଉ ଦେଖୁନ୍, ଗ୍ଲାସ୍ ଦୁଇଟା କେତେ ସୁନ୍ଦର ଦେଖା ଯାଉଛେ। ତ ଏଟା ଦୁଇଟା ନ ଆନିଛନ୍ ବେଲେ ମୁଇଁ ଛଅଟା ନ ଆନିଥିତ କାଁ କହିଲି ବେଲେ ସେଟା ଯୁଡ଼େ ନଥିଲା, ତ ସେଥିଲାଗି ଆନିଛନ୍ କହିଲେ। ତ ଏଟା ଦେଖୁନ୍, ତଡ଼କାଟା ବି ଆମର୍ ହେଇଗଲାନ। ଆଉ ଭିଡ଼ିଓ କରିଥିଲି, ହେଲେ ସେ ଭିଡ଼ିଓ ଡିଲିଟ୍ ହେଇଗଲା କେନ୍ତା ଯେ କି ଜାନେ, ଜାନି ନା ପାରିଲି। ତ ଏଠାନେ ଦେଖୁନ୍, ଏଟା ତଡ଼କାଟା ବି ଆମର୍ ପୁରା ମସ୍ତ ସିଝି ଯାଇଥିଲା। ଆଉ ଏଟା କରିଦେଲିନ ଫୁଟବାର୍ ଲାଗି ଟାଇମ୍, 5 ମିନିଟ୍ ଛାଡ଼ିଦେମି, ଫୁଟିଗଲେ ହେଇଯିବା ଆମର୍ ତଡ଼କା। ରୁଟିଟା ଆଗରୁ ବନେଇ ଦେଇଥିଲି ନ। ଆଉ ଏପଟେ ଝିଅ ଦେଖୁନ୍ କେନ୍ତା ଅବସ୍ଥାରେ, ମୁଇଁ ସଜାସଜି କରିଥିଲି, ସେ କେନ୍ତା କରିଦେଲାନ। ତ ଏଟା ଟିଭି ଦେଖା ଦେଖି କରିକିନା ନାଚାନୁଚି କରୁଛେ। ତ ଚାଲ, ଭିଡ଼ିଓଟାକେ ଏଇଠାନେ ଏଣ୍ଡ କରୁଛେଁ, ଆମେ ଖାଇ ପିଇ ଯାଉଛୁଁ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହେବାକେ ନାଇଁ ଭୁଲବେ। ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବେ, ଚ୍ୟାନେଲରେ ନ୍ୟୁ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଏଠାନେ ଦେଖୁନ୍, ଝିଅ ଆମର୍ ଟିଭି ଦେଖି ଦେଖି ନାଚୁଛେ। ତ ଇ ଭିଡ଼ିଓଟାକେ ଇନେ ଏଣ୍ଡ କରୁଛେଁ ଫ୍ରେଣ୍ଡସ୍, ଦେଖାମା ଫେର୍ ନେକ୍ସଟ ଭିଡ଼ିଓ ସାଙ୍ଗରେ। ତ bye bye friends, good night.